ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ନମସ୍କାର। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ ଆଉ ଆମେ ବି ବହୁତ ଭଲସେ ଅଛୁଁ। ଆଉ ବହୁତ ଦିନୁ ଆଜି ବ୍ଲଗ୍ ଗୁଟେ ଫେନ୍ ବନଉଛେଁ। ତ ଏଛେନ୍ କିନି ମୁଇଁ ଭାତ୍ ରାନ୍ଧି ସାରଲିନ, ଆଉ ଏଠାନେ ଡାଲି ବି ରାନ୍ଧି ସାରଲିନ। ଆଉ ଜଣକର୍ ଲାଗି ଏଇଟା ଆଜି ସ୍ପେସିଆଲ ରନ୍ଧା ହଉଛେ, ତ ସେଟା କିଏ ଯେ ବି ମୁଇଁ କହି ନାଇଁ ପାରେ ଆପଣମାନଙ୍କୁ। ଖାଲି ରାନ୍ଧୁଛେଁ, ତାକର୍ ନିକେ ପଠା ହେବା। ତ ଏଛେନ୍ ମୁଇଁ ଭାତ୍ ଆଉ ଡାଲି ରାନ୍ଧିଛେଁ, ଆଉ ଏଛେନ୍ ମୁଇଁ ଏଟା ଚିପ୍ସ ବନାମି। ଦେଖୁନ୍, ଆଲୁ ଆଉ ଗାଜର, କୁବି ଆଉ କର୍ଲା କରି ଏଟା ଚିପ୍ସ ବନାମି ଏଛେନ୍। ତ କାଟି କୁଟା ଦେସି ଆଉ ରାନ୍ଧବି ଫେର୍। ଆଉ ଇନେ ଦେଖୁନ୍, ଗାଜରକେ ବି ମୁଇଁ କାଟି ଦେଇଛେଁ, ଏଟା ଲମ୍ବା ଲମ୍ବା କାଟିଦେମି। ଆଉ ଏଠାନେ କୁବି ବି କାଟି ଦେଇ ସାରଲିନ। ଆଉ ତାରପରେ ଏଟା ମୁଇଁ ଆଲୁ ଆଉ କର୍ଲାକେ କାଟମି। କୁବି ଆହାରୁ ଧୁଇଥିଲି, ହେଲେ ବି ନାଇଁ କାଟେନ, ଜହ ହେଇଗଲାନ। ଆଉ ଏଟା ଆଲୁ ପାଞ୍ଚଟା ଲମ୍ବା ଲମ୍ବା କରି ମୁଇଁ କାଟୁଛେଁ ଏଛେନ୍। ଆର୍ ଇନେ ଦେଖୁନ୍, ମୁଇଁ କେତେଟେ କାଟିଦେଲିନ, ବହୁତଟେ। ତ ଛାନି ପାରମି କି ନି ଯେ କିଏ ଜାନିଛେ, ବହୁତଟେ କାଟି ଦେଇଛେଁ। ଜହ ଜହ ହେଇଗଲା ଲେଖେନ୍ ଲାଗୁଛେ ମତେ। ଆର୍ କାଟବାରଟା ତ ପୁରା କାଟି ଦେଇଛେଁ, ହେଲେ ଛାନି ପାରମି କି ନି ଯେ କିଏ ଜାନିଛେ। ତ ଏଥିରେ ସବୁ ମସଲା ମିକ୍ସ କରିଦେସି। ଆଉ ମୁଇଁ କିନି ବହୁତଟେ କାଟି ଦେଇଛେଁ, ଦେଖୁନ୍, ପୁରା ଅଧା ଗାମଲା ହେଇଛେ। କେତେବେଲା ଛାନମି ଯେ କିଏ ଜାନିଛେ, ଆରୁ ଥରେ ମତେ ରାନ୍ଧବାକେ ପଡ଼ବା। ଆଉ ଭାତ୍ ମୁଇଁ କମ୍ ରାନ୍ଧିଛେଁ ତାକର୍ ଲାଗି ଖାଲି। ଆଉ ଆର୍ ଥରେ ମତେ ରାନ୍ଧବାକେ ପଡ଼ବା। ତ 11 ବଜା ଭିତରେ ରାନ୍ଧେ ବୋଲି ମୋର୍ ହଜବେଣ୍ଡ ଆଜି କହୁଥିଲେ। ତ 11 ବି ବାଜି ସାରଲାନ, କାଏଁ ସେ ଲେଖେନ୍ ବାଜଲାନ। ହଁ, 11:30 ହେଇ ସାରଲାନ, ଦେଖୁନ୍। ତ ଏଛେନ୍ ମୁଇଁ ଏଥିରେ ମସଲା ମସଲି ସବୁ ଟିକେ ଦେଇଦେସି। ପହଲା ତ ଏଇଟା ନୁନ୍ ଦେମି। ତାରପରେ ମିର୍ଚା ପାଉଡର, କାଶ୍ମୀରୀ ମିର୍ଚା। ତାରପରେ ଏଟା ମୁଇଁ ଦଉଛେଁ ଚାଟ୍ ମସଲା ଟିକେ। ତାରପରେ ଏଥିରେ ଗରମ ମସଲା। ହଲ୍ଦି ଟିକେ ଦେଇଦେଲି। ଆଉ ଏଛେନ୍ ଦେମି ଟିକେ ବେସନ୍। ତାପରେ ଦଉଛେଁ ମୁଇଁ ଇଟା କର୍ନଫ୍ଲୋର୍ ପାଉଡର। ଆଉ ଏଛେନ୍ ଦେମି ଇଟା ମୁଇଁ ରାଶି, ଆଉ ରାଶି ଦେଲେ ବି କିନି ବହୁତ ବଢ଼ିଆ ଲାଗ୍ସି। ତାରପରେ ମୁଇଁ ଦେଖୁନ୍ ଇଟାକେ ସାନି ଦେଉଛେଁ ପୁରା ଭଲ୍ ଭାବେ ପାନି ଟିକେ ଦେଇକରି। ଆଉ ତେଲ୍ ବି ଗରମ କରିଦେଲିନ ଇଆଡ଼େ। ଦେଖୁନ୍, ଏଛେନ୍ ମୁଇଁ ଇଟା ସବୁ ପୁରା ଘାଣ୍ଟି ଦେଇଛେଁ, ମିକ୍ସ କରିଦେଇଛେଁ। ଆର୍ ଏଛେନ୍ ତେଲେ ଛାଡ଼ମା ସବୁ। ଆଉ ଇନେ ଦେଖୁନ୍, କେତେଟେ ଶାଗ୍ ବି ଆନିଛନ୍ ଯେ, ଶାଗ୍ ବି ଟିକେ ବାଛି ଦେସି, ଜଲ୍ଦି ଜଲ୍ଦି ରାନ୍ଧବାର୍ ଅଛେ। ଏଥିରେ କିନି ମୁଇଁ ଲେସୁନ୍ ଆରୁ କଞ୍ଚା ଲଙ୍କା ବାଟିଥିଲି, ସେଥିରେ ନାଇଁ ଦେଲିନ ଇଥିରେ, ଆଉ ଇଥିରେ ନାଇଁ ଦେଇ, ଆଉ ଏଛେନ୍ ମୁଇଁ ମିଶେଇଛେଁ ଏଥିରେ। ହେନ୍ତା ଲାଗ୍ବା ଯେ। ଆଉ ଇଟା କିନି ପିଆଜ୍ ଆଉ ମିର୍ଚା କାଟି ଦେଇଛେଁ ମୁଇଁ ଫେର୍ ଶାଗ୍ ରାନ୍ଧବାର୍ ଲାଗି। ତ ଶାଗ୍ ଫେର୍ ମୁଇଁ ଇଟା ବାଛିକରି ଧୁଇ ଧୁଆ ଦେଇଥିଲି, ଆଉ ତାର୍ ପରେ ଫେର୍ କାଟିକରି ମୁଇଁ ଏଛେନ୍ ଶାଗ୍ ରାନ୍ଧିଦେମି। ଆଉ ଇଟା କିନି ବହୁତ ଦିନର୍ ଭିଡିଓଟେ ଥିଲା, ତ ମୁଇଁ କିନି ଏଡିଟ୍ କରି ନାଇଁ ପାରବାର୍, ତ ସେଥିର୍ଲାଗି ଭିଡିଓ ମାନେ ବି ମୋର୍ ଲେଟ୍ ଲେଟ୍ରେ ଯାଉଛେ ସବୁ। ଆର୍ ଇଟା ମୁଇଁ ଫେର୍ ସବୁ ଡବଲ୍ ଡବଲ୍ ନ ରାନ୍ଧଲି, ଭାତ୍ ବି, ଡାଲି ଆଉ ଚିପ୍ସ ବି ବନାଲି। ତ ମତେ ବହୁତ ହଇରାଣ ଲାଗିଗଲା ସେଦିନ, ଆଉ ବହୁତଟେ ପୁରା ମୋର୍ ଗୁଡ଼ ହାତ୍ ବି ଚେଇଁଗଲା। ଆଉ ଆଜି କିନି ପୁରା ମୁଇଁ ବହୁତଟେ ହଇରାଣ ହେଇଗଲି, ଖାଲି ରାନ୍ଧି ରାନ୍ଧି ନ। ଦୁଇ ତିନ୍ ଥର୍ ଭାତ୍ ରାନ୍ଧଲି, ଆଉ ଦୁଇ ଥର୍ ଦାଲି ରାନ୍ଧଲି, ଆଉ ଚିପ୍ସ ବି ବନାଲି ଦୁଇ ଥର୍ କାଟି କରି। ତ ଫେର୍ ଶାଗ୍ ହେତ୍କିଟେ ବାଛି କରି ରାନ୍ଧଲି, ତ ବହୁତ ଟାଇମ୍ ହେଇଗଲା ମତେ। ଆଉ ମୁଇଁ କିନି ଖାଇଲି ପୁରା 3:30ରେ, ଆଉ ଏଛେନ୍ କିନି 4 ବାଜଲାନ। ତଥାପି ମୋର୍ କାମ୍ ନୁହେଁ ସରିତାଲି, ବହୁତଟେ ଖୁରି ଗିନା ପଡ଼ିଛେ, ମାଜ୍ମି। ଆଉ ଏଠାନେ ଦେଖୁନ୍, ଏଟା ଗ୍ରୀନ୍ ମଟର୍ ଆନିଥିଲି ଯେ ଏଟାକେ ତାର୍ ଛାଲି ଛଡ଼େଇ ଦେମି ଆଉ ଥୁଇଦେମି ଫ୍ରିଜରେ। ସବୁ ଆଜି ସାର୍ମି। ଆଉ ଭିଡିଓ ହେବା ବଲେ ତ ବନାମି, ଆଉ ନାହେଲେ ଇନେ ଏଣ୍ଡ କରିଦେମି। ଆଗକେ ହେବା ବଲେ ନାଇଁ ଆର୍ ଭିଡିଓ ବନାମି ଆଜି। ଦେଖୁନ୍, ଏଟା ଗ୍ରୀନ୍ ମଟର୍ ପୁରା ଛଡ଼େଇ ଦଉଛେଁ ଏଠାନେ। ସେନେ ଆମର୍ ଆଜ୍ଞା ଯେନ୍ କାମ୍ କରଉଛନ୍ କି ନି, ସେନ୍କେ ଜେଇଟେ ଆସିଛେ ଦେଖି, ତ ତାକର୍ ଲାଗି ହେଟା ରନ୍ଧା ବଢ଼ା ସବୁ ହଉଥିଲା। ଆଉ ଇନେ କିନି ମୁଇଁ ଡାଲି ଆଉ ଶାଗ୍ ଆଉ ଚିପ୍ସ ବନାଲି, ଆଉ ସେନେ ରାନ୍ଧଲେ ଚିକେନ୍, ଦେଶୀ ଚିକେନ୍ ରାନ୍ଧିଥିଲେ ସେନେ। ଆଉ ଇନକେ ନାଇଁ ଆସି, ଆଉ ଇଟା ମୁଇଁ ଗାଁକେ ସବୁ ପ୍ୟାକିଂ କରି ପଠାଲି, ମୋର୍ ଭାଇ ନେଇ ଆସିଥିଲା। ତ ହେନ୍ତା ହେଥିର୍ଲାଗି ବହୁତଟେ ରନ୍ଧା ବଢ଼ା କରବାକେ ପଡ଼ଲା। ଆଉ ଇନେ ବି କିନି ମୋର୍ ଦାଦାଟେ ଆସିଥିଲେ, ଖାଏଲେ, ଦୁଇ ଜଣ ହିଁ ଆସିଥିଲେ ସେମାନେ। ସେମାନେ ଫେର୍ ଖାଏଲେ, ତାକର୍ ଲାଗି ଫେନ୍ ଆର୍ ଘାଏ ହେଟା ଡବଲ୍ ମୁଇଁ ରାନ୍ଧଲି। ସେଥିର୍ଲାଗି ମତେ ଆଜି ବହୁତ ହଇରାଣ ଲାଗିଗଲା ଆଜି। ଆଉ ତ ଆଜିର୍ ଭିଡିଓଟା ମୁଇଁ ଏନେ ଏଣ୍ଡ କରିଦଉଛେଁ। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ବୋଲେ ଲାଇକ୍ଟେ କରବେ, ଆଉ ଯେତ୍କି ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ। ତ ରହୁଛେଁ, ବାଏ ବାଏ।